ଦର୍ଶକ ବନ୍ଧୁ, ନମସ୍କାର। ଓଡ଼ିଶା ସରକାରଙ୍କର ତରଫରୁ ଗୁଟେ କେତେ କେତେ ଇମ୍ପୋର୍ଟାଣ୍ଟ ନୋଟିସ୍, ଇନଫରମେସନ୍ ସବୁ ଜାରି କରାହେଇଛେ। ଖାସ୍ କରି ଯେନ୍ ଲୋକମାନେ ଗାଁ ଗହଳରେ ବସବାସ କରୁଛନ୍, ଗ୍ରାମାଞ୍ଚଳରେ ଯେନ୍ ଲୋକମାନେ ବସବାସ କରୁଛନ୍, ତାକର ଯଦି ଘର ଡିହି ନେଇନ ଯେନ୍ ପରିବାରର, ସେମାନଙ୍କର ଲାଗି ସରକାର ଘର ଡିହିର ବ୍ୟବସ୍ଥା କରବାକେ ଯାଉଛନ୍। ସେଥିର୍ ଲାଗି ଘର ଡିହି ଶୂନ୍ୟ ଯେନ୍ ପରିବାରମାନେ ଅଛନ୍, ତାକର ଗୁଟେ ସର୍ଭେ କରାହେବା, ରାଜ୍ୟ ସରକାର ଇଟା ନିଷ୍ପତ୍ତି ନେଇଛନ୍। ଇ ସର୍ଭେଟା ଦେଖୁନ୍, ଇ ଅଗଷ୍ଟ 16 ତାରିଖ ଠାନୁ 2024 ନୁ ଆରମ୍ଭ ହେଇକରି ଇଟା 15 ସେପ୍ଟେମ୍ବର 2024ରେ ଶେଷ ହେବା। ଇ ସମିଆ ଭିତରେ ଯେତେ RI, ARI, ଇମାନେ ସବେ ରାଜସ୍ୱ ନିରୀକ୍ଷକମାନେ ଯେନ୍ମାନେ ଇଟା, ଇମାନେ ସବୁ ଗାଁ ଗାଁ ମାନକେ ଯାଇକରି ଘର ଡିହି ଯାହାର ନେଇନ, ସେ ପରିବାରମାନକୁ ଚିହ୍ନଟ କରବେ ଆର୍ ସେମାନଙ୍କର ଠାନୁ ଆପ୍ଲିକେସନ୍, ଆବେଦନ ପତ୍ର ମାନେ ସବୁ ଗ୍ରହଣ କରବେ। ଇତାର ବାହାରେ ବି ଇ ସମିଆ ଭିତରେ, ଇ ଯେନ୍ ଗୁଟେ ମାସ ସମିଆ ଭିତରେ ପ୍ରତ୍ୟେକ ମଙ୍ଗଳବାର ଆର୍ ଶୁକ୍ରବାର ଦିନେ ଘର ଡିହି ଯାହାର ନେଇନ, ସେ ପରିବାରର ବ୍ୟକ୍ତିମାନେ ତାକର ପାଖର RI ଅଫିସକେ ଯାଇକରି ସେ ଜାଗାରେ ଜମି ଲାଗି ଆପ୍ଲାଏ କରି ପାରବେ, ଆବେଦନ ପତ୍ର ସବୁ ଦାଖଲ କରି ପାରବେ। ଇ ଜିନିଷଟା ରହିଛେ ଦର୍ଶକ ବନ୍ଧୁ, କେତେ ନା କେତେ ଇମ୍ପୋର୍ଟାଣ୍ଟ ଇନଫରମେସନ୍। ବହୁତ ଲୋକ ବିଭିନ୍ନ ଅସ୍ଥାୟୀ ଭାବରେ ଗୁଟେ ଗୁଟେ ଜାଗାରେ ରହିଥିସନ୍, ଯେନ୍ମାନଙ୍କର କି ଘର ଡିହି ନେଇ ଥାଏ, ସେମାନଙ୍କର ଲାଗି ଇଟା ଗୁଟେ ସରକାରୀ ବ୍ୟବସ୍ଥାରେ କେତେ କେତେ ବଢ଼ିଆ ବ୍ୟବସ୍ଥା ଯେ ଯେନ୍ ଜାଗାରେ କି ତାହାକୁ କିଛି ଜମି ସରକାର ଯୋଗେଇ ଦେବାର ଗୁଟେ ବଢ଼ିଆ ବ୍ୟବସ୍ଥା କରୁଛନ୍। ଯେତେ ଜଲ୍ଦି ହଉଛେ, ଯଦି ନିଜର କୌଣସି ଡିହି ବାରି ନେଇନ, ନିଜର ପରିବାରର କୌଣସି ଜାଗା ଡିହି ନେଇନ, ଗାଁରେ ଯଦି ବସବାସ କରୁଛନ୍ ବୋଇଲେ ନିହାତି ହିସାବରେ ଆବେଦନ କରିପାରବେ। 16 ଅଗଷ୍ଟ 2024 ନୁ ଇଟା ଆରମ୍ଭ ହେଇକରି 15 ସେପ୍ଟେମ୍ବର 2024ରେ ଶେଷ ହେବାକେ ଯାଉଛେ। କେତେ ନା କେତେ ଇମ୍ପୋର୍ଟାଣ୍ଟ ଇନଫରମେସନ୍। ନିହାତି ସବେ ଚାଷୀ ଭାଇମାନେ ଇ କଥା ଜାନବାର ଦରକାର ହେ। କାଏଁ ଲାଗି ଇଟା ଜାନଲା ପରେ ନିଜର ପାଖର ଲୋକକୁ ବି ଚାଷୀ ଭାଇମାନେ ସାହାଯ୍ୟ କରିପାରବେ। ନିହାତି ଧ୍ୟାନ ଦେବେ, ସମିଆ ଭିତରେ ଆବେଦନ କରବେ ବୋଲିକରି ଆମର ଆଶା।